ଲାଲ କିଲ୍ଲା, ଏଟା ଲେଖା ବି ହେଇଛେ। ଫାଇନ ୱାର୍କ ହେଇଛେ ପୁରା। ସବୁ ବୁନକର କଲେକ୍ସନ, ମାନେ ୟୁନିକ୍ ୟୁନିକ୍ ଡିଜାଇନ ଉପରେ ଆସି ଯାଇଛେ। ସବୁ ହୋଲସେଲ ପ୍ରାଇସ୍ ନା ରହେ, ଯେତେ ଆସିଲା ବି ବୁକ୍ ହେଇଯାଏସି, ସାଙ୍ଗେ ସାଙ୍ଗେ ବୁକ୍ ହେଇଯାଏସି। ଏଟା ଉତ୍କଲିକା ହେତାର ନାଁ। Blouse piece work, blouse piece work ତ ବହୁତ ଜଣ କହୁଥିଲେ, ଏଇଟା ଦେଖୁନ୍, ସବୁ ବ୍ଲାଉଜ ପିସ୍ ୱାର୍କ ର। ଟିଚର ଶାଢୀ ବି ଆସିଯିବା ଦେଖୁନ୍, ସୋରୁମ କ୍ୱାଲିଟି ପୁରା, ଭାଇରାଲ ଶାଢୀଟା ଏଟା ପୁରା, ସବୁଥିରେ ଡିସକାଉଣ୍ଟ ଆସିଯିବା। ଏଟା ସବୁ ଥାନ ର ଦେଖୁନ୍, କେତେ ସୁନ୍ଦର ସୁନ୍ଦର ଡିଜାଇନ ଅଛି। ଆଜି ଫେର ସେ ରିଷ୍ଟକ୍ ହେଇଯାଇଛେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଯାଇଛୁଁ ବରଗଡ଼ର ପ୍ରାଞ୍ଜଲ ସମ୍ବଲପୁରୀ କଲେକ୍ସନ ନିକେ। ପ୍ରାଞ୍ଜଲ ସମ୍ବଲପୁରୀ କଲେକ୍ସନ କେ ସମସ୍ତଙ୍କୁ ସ୍ୱାଗତ। ଆଡ୍ରେସ ଟା ହେଲା ବରଗଡ଼ ଭଟଲି ଛକ, ଶର୍ମା ଗଲି, ତୁଳସୀ ନଗର ବି ଇଟା କହେସନ୍। ତୁଳସୀ ନଗରରେ ଆମର ଫ୍ରଣ୍ଟ ରେ ସ୍ୱସ୍ତିକ ହ୍ୟାଣ୍ଡଲୁମ୍ ଅଛେ, ତାର ସାମନାରେ ଆମର ଦୁକାନଟା ଅଛେ, ଘରେ ହିଁ ଦୁକାନ ଏ। ଯେନ୍ ମାନେ ଜାନି ନା ପାରବେ ବି ଫୋନ କଲେ ବି ଆମେ ରିସିଭ କରସୁଁ। ଆଜି ତ ଇନୁ ବହୁତ ସାରା ଦେଖୁନ୍ କଲେକ୍ସନ ଆସି ଯାଇଛେ। ଦେଖୁନ୍, ଇନୁ ଥାନ କପଡ଼ା, ଡ୍ରେସ, କୁର୍ତ୍ତି ମାନେ, ତାପରେ ଡ୍ରେସ ପିସ୍ ଆସି ଯାଇଛେ। ତାପରେ ଦେଖୁନ୍, ଇଟା କମ ରେଟ ରୁ ନେଇକରି ହାଇ ପ୍ରାଇସ୍ ତକ୍ ସବୁ ଶାଢୀ ଆଜି ଟିକେ ଟିକେ ଆମେ ଦେଖିଦେମା। ଆଜି ଆମେ 800 ରୁ ଷ୍ଟାର୍ଟ କରମା, 12-15 ହଜାର ତକ୍ ରହେବା। 12-15 ହଜାର ତକ୍ ଦେଖିଦେମା ନା? ହଁ। ଦେଖୁନ୍, 800 ଟଙ୍କାରୁ ଆଜି ଆମେ ଷ୍ଟାର୍ଟ କରିଦେମା। ଆଉ ଯେନ୍ ମାନେ ବି ଆମର ଭିଡିଓ କେ ଫାର୍ଷ୍ଟ ଟାଇମ୍ ଲାଗି ଦେଖୁଛନ୍, ଆମର ଭିଡିଓ କେ ଟିକେ ଲାଇକ୍, ସେୟାର କରବେ ଆର୍ ଆମର ଚ୍ୟାନେଲ କେ ପ୍ଲିଜ ଟିକେ ସବସ୍କ୍ରାଇବ କରବା ଲାଗି ନାଇଁ ଭୁଲବେ। ଏଇଟା ଦେଖୁନ୍। ଏଇଟା 800 ଟଙ୍କାରୁ ଷ୍ଟାର୍ଟ ହେଇଯିବା। ଲମ୍ବା ଚଉଡ଼ା ପୁରା 12 ହାତ ଆସବା। ଏଇଟା ଲମ୍ବା ଚଉଡ଼ା 12 ହାତ ରହେବା। ହଁ, 12 ହାତ ଆସବା। ଦେଖୁନ୍। ସବୁଥିରେ ଡିସକାଉଣ୍ଟ ଅଛି। ଦେଖୁନ୍, ଏଇଟା 1000 ଟଙ୍କା ଯେ ଏବେ ଅଫର ଅଛି। 800 ଟଙ୍କାରେ ଆସବା। 800 ଟଙ୍କାରେ ଦେଖୁନ୍। ଏବେ ନବରାତ୍ର ଲାଗି ସ୍ପେଶାଲ ଡିସକାଉଣ୍ଟ ରେ ଶାଢୀ ଆସି ଯାଇଛେ। ସବୁଥିରେ ଡିସକାଉଣ୍ଟ ଆସିଯିବା। ଏଇଟା ଗୋଟେ ତାର କଲର ଅପସନ ରେ ଆସି ଯାଉଛେ। ଦେଖୁନ୍, କଲର ଅପସନ ସବୁ ଶାଢୀର। ଖୁଲିକି ଦୁଇଟା ଦେଖେଇଦେଲି ନା, ଏବେ କଲର ମାନେ ମୁଇଁ ଏଥି ଦେଖେଇ ଦଉଛେ। ଦେଖୁନ୍, କଲର ମାନେ ଏଇଟା ଆସିଯାଉଛେ ମେରୁନ କଲର, ଏଇଟା ଆସିଲା ବ୍ଲୁ କଲର, ସବୁ 800 ଟଙ୍କାରେ। ଯେନ୍ଟା ନେଲେ ବି 800 ଟଙ୍କାରେ ଆପଣମାନଙ୍କୁ ମିଳିଯିବା। ଦେଖୁନ୍। 800 ଟଙ୍କା। ଏଇଟା ଗୋଟେ ଆସିଗଲା ବ୍ଲୁ କଲର ରେ। ଏଟା ଟିକେ ଲାଇଟ ଥିଲା, ଏଇଟା ଟିକେ ଡିପ୍ ବ୍ଲୁ କଲର ରେ ଆସି ଯାଉଛେ। ଦେଖୁନ୍, ଏଇଟା ଗୋଟେ ତାର ବାଦ ଆସିଗଲା, ଏଇଟା ବି ମେରୁନ କଲର ରେ। ଦେଖୁନ୍, ମେରୁନ ୟେଲୋ ରେ, ଯେନ୍ଟା ଡବଲ ଡବଲ କହିଲେ ବି ମିଳିଯିବା ନା? ଏଟା, ହଁ, ଡବଲ ଡବଲ ବେଲେ କି 10 ପିସ୍ ନେବେ ବେଲେ ବେପାରୀ ମାନେ ବି ଆସିକି ନେଉଛନ୍, ଯେତ୍କି ବେଲେ ବି ଏଟା ମିଳିଯିବା। ତାର ବାଦ 800 ଟଙ୍କା। ଏଇଟା ସବୁ 800 ଟଙ୍କାରେ ଆପଣଙ୍କୁ ମିଳି ଯାଉଛେ। ନେକ୍ସଟ ଟାଇମ, ନେକ୍ସଟ କଲେକ୍ସନ ଦେଖମା। ସବୁ ଏଟା 800, ବର୍ଫି ଡିଜାଇନ ଏଟା। ବର୍ଫି ଡିଜାଇନ ରେ। ହଁ। ଆଉ ଏଟା ବ୍ଲାଉଜ ପିସ୍ ନା ସେଇଥିରେ, ବାକି ଲମ୍ବା ଚଉଡ଼ା ପୁରା 12 ହାତ ଆସବା। ଏଇଟା ହଉଛି ଫୁଲ ବଡି। ଏଇଟାର ପ୍ରାଇସ୍ ଟା କାଣା ରହୁଛେ? 1300 ଟଙ୍କା ଆସବା। 1300 ଟଙ୍କାରେ ଏଇଟା ଆସି ଯାଉଛେ। ଏଟାର ବି କଲର ଅପସନ ଆସିଯିବା। ଏଇଟା ବି କଲର ଅପସନ ରେ। ହଁ। 1300 ଟଙ୍କାରେ ନା? ହଁ, 1300 ଟଙ୍କା। ଦେଖୁନ୍, ଏଇଟା ଗୋଟେ ପର୍ପଲ କଲର ରେ ଦେଖୁନ୍, ସାଇନିଂ କଲର ସବୁ ଆସି ଯାଉଛେ। ହଁ। ସେମ୍ 1300 ଟଙ୍କାରେ। 1300 ଟଙ୍କା। ନେକ୍ସଟ କଲେକ୍ସନ ଆମେ ଦେଖିଦେମା, ଏଇଟା ଗୋଟେ ଦେଖୁନ୍, ଏଇଟା ବ୍ଲାଉଜ ପିସ୍ ବାଲା। ହଁ, ଏଇଟା ବ୍ଲାଉଜ ପିସ୍ ବାଲା। ଏଇଟା ଆସିଯିବା 1400 ଟଙ୍କା। 1400 ଟଙ୍କାରେ। ହଁ। ଏଇଟା ଦେଖୁନ୍, କଲର ଅପସନ ରେ ତାର ଆସିଯିବା। ହଁ। ଏଇଟା ବି ନା, ଏଇଟା ମାଛ ଧଡ଼ି। ମାଛ ଧଡ଼ି, ସେଟା ବୁଟି ବାଲା ଡିଜାଇନ ରେ। ଏଇଟା 1500 ଟଙ୍କା ଆସବା। ଏଇଟା 1500 ଟଙ୍କାରେ। ଦେଖୁନ୍, ଏଇଟା, ଦେଖୁନ୍, ବ୍ଲାଉଜ ପିସ୍। ଆଞ୍ଚଲ ଆସବା। ଏଇଟା ଆଞ୍ଚଲଟା ଦେଖୁନ୍। ବ୍ଲାଉଜ ପିସ୍ ବି ଏଥିରେ ଆସିଯିବା। ମାତ୍ର 1500 ଟଙ୍କାରେ। ହଁ, 1500। ଏଇଟା ଗୋଟେ ଆସିଲା। ଏଇଟା ବି ସେମ୍ 1500। 1500 ଟଙ୍କା। ଏଇଟା ଗୋଟେ ଆସି ଯାଉଛି। ଏଇଟା ବି ବିନା ବ୍ଲାଉଜ ପିସ୍ ବାଲା ନା? ବିନା ବ୍ଲାଉଜ ପିସ୍ ବାଲା ଏଟା। ଏଟା ଫୁଲ ବଡି ଦେଖୁନ୍, ଲାଇନିଂ ଲାଇନିଂ ଅଛି। ହଁ। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ କାଣା ରହେବା? ଏଟା ଆସବା 2100। 2100 ଟଙ୍କାରେ ଏଇଟା ଆସି ଯାଉଛେ। ନେକ୍ସଟ କଲେକ୍ସନ, ଏଟା ଗୋଟେ ଆସିଗଲା ଦେଖୁନ୍, ଏଟା ବି ଅଛି ସୁମତି କଲର ରେ, ଅରେଞ୍ଜ ର କମ୍ବିନେସନ ଅଛି ଦେଖୁନ୍। ହଁ। ଆଉ ଏଟା ଆଞ୍ଚଲଟା। କପଡ଼ା କ୍ୱାଲିଟି ପୁରା ବଢିଆ ଅଛି ଏଟା। ଆସବା ଆଞ୍ଚଲ। ଫୁଲ ବଡିଟା। ଆଉ ଏଟାର ପ୍ରାଇସ୍ ଟା? ଏଟା ଆସବା 2200। 2200 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ବି ଥାନ ଶାଢୀ ସବୁ ଏଇଟା। ହଁ। ଏଟା ଥାନ ଶାଢୀରେ ବିନା ବ୍ଲାଉଜ ପିସ୍, 2200 ଟଙ୍କାରେ। ନେକ୍ସଟ କଲେକ୍ସନ, ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଗୋଟେ ବି ବ୍ଲୁ ରେ ଅଛି, ୟେଲୋ କଲର, ଆଉ ପୁରା ଫାଇନ କାମ ବି ହେଇଛେ ନା? ହଁ, ବହୁତ ବଢିଆ ଅଛି କପଡ଼ା କ୍ୱାଲିଟି ପୁରା। ପୁରା ଟାଇଟ ବୁନା ଅଛି। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଫୁଲ ବଡି। ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଟା ବି ଆସବା 2200। 2200 ଟଙ୍କାରେ ଆସି ଯାଉଛେ। ୟେଲୋ ରେ ଦେଖୁନ୍, ଗ୍ରୀନ ର କମ୍ବିନେସନ ଅଛି, ଏଟା ବୁଟି ବୁଟି ଡିଜାଇନ ଅଛି। ହଁ। ଏଇଟା ହଉଛି ଫୁଲ ବଡି। ଏଟା ଆସବା 1900 ଟଙ୍କା। 1900 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ବର୍ଡର ବାଲା ଡିଜାଇନ ରେ ଆସିଗଲା ନା? ହଁ। ଏଇଟା ବି ବିନା ବ୍ଲାଉଜ ପିସ୍। ହଁ, ବିନା ବ୍ଲାଉଜ ପିସ୍ ରେ। ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟା ପ୍ରାଇସ୍ ମାତ୍ର 2000 ଟଙ୍କା। 2000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଆସି ଯାଇଛି ନା ବ୍ଲାଉଜ ପିସ୍ ବାଲା ଏଇଟା। ହଁ। ଏଇଟା ପ୍ରାଇସ୍ ଟା? ଏଇଟା ବି ଆସବା 2000 ଟଙ୍କା। 2000 ଟଙ୍କାରେ। ଆଜି ଭିଡିଓ କେ ବିନା ସ୍କିପ୍ କରିକି ଫାର୍ଷ୍ଟ ରୁ ଲାଷ୍ଟ ତକ୍ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଡିଜାଇନ ଆସିଛେ ଦେଖିବେ। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା, ଦେଖୁନ୍। ଆଚ୍ଛା। ଏଇଟା ହଉଛି ଆଞ୍ଚଲ, ଆଉ ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଟା ବି ଆସବା 2200। ଏଟା ବି 2200 ଟଙ୍କାରେ ଆସି ଯାଉଛେ। ଏଟା ଆସିଗଲା, ଏଟା ଗ୍ରେ କଲର ରେ ଅଛି ନା? ହଁ। ଗ୍ରେ ରେ ବ୍ଲାକ୍। ଚକ୍ରର ଆଞ୍ଚଲ ଅଛେ। ତାର ଆଞ୍ଚଲଟା ଦେଖୁନ୍ ଏଟା, ଆଉ ଫୁଲ ବଡି ଦେଖୁନ୍। ଏଟାର ପ୍ରାଇସ୍ ଟା? ଏଟା ବି ଆସବା 2200। 2200 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍, ବ୍ଲୁ ରେ ବ୍ଲାକ୍। ହଁ, ବ୍ଲୁ ରେ ବ୍ଲାକ୍। ଆଉ ଆଞ୍ଚଲଟା ଦେଖୁନ୍, ଏଟା ହଉଛି ଆଞ୍ଚଲ, ଆଉ ଏଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? ଏଟା ଆସବା 2600। 2600 ଟଙ୍କାରେ ଏଇଟା ଆସି ଯାଉଛେ। ଟିଚର ଶାଢ଼ୀ ବି ଆସିଯିବା ଦେଖ। ଏଟା ୟୁପି ସ୍କୁଲ ର ମ୍ୟାଡମ ମାନଙ୍କର ଲାଗି। ହଁ। ଦେଖୁନ୍, ଏଟା ବହୁତ ଲୋକ କହୁଥିଲେ ସ୍କୁଲ ୟୁନିଫର୍ମ ର ଶାଢ଼ୀ ଆନୁନ୍ ବୋଲି, ଏଟା ଆସି ଯାଇଛେ। ଆଞ୍ଚଲ। ଆଞ୍ଚଲ। ବ୍ଲାଉଜ ପିସ୍ ନା ଆସେ, ବାକି ମ୍ୟାଚିଂ ଟା ଆମେ ପ୍ଲେନ୍ ଟା ଦେଇଦେମା ଏଥିରେ। 3000 ଟଙ୍କା ଆସବା। 3000 ଟଙ୍କାରେ। ଏଇଟା ହାଇସ୍କୁଲ ମ୍ୟାଡମ ମାନଙ୍କର ଲାଗି। ହଁ। ଦେଖୁନ୍, ୟୁପି ସ୍କୁଲ ଆଉ ହାଇସ୍କୁଲ ମ୍ୟାଡମ ମାନଙ୍କର ଲାଗି ଆଜି ସ୍କୁଲ ୟୁନିଫର୍ମ ର ଶାଢ଼ୀ ଆସି ଯାଇଛେ। ଏଇଟା ହଉଛି ଆଞ୍ଚଲଟା। ଏଇଟା ଫୁଲ ବଡି। ଫୁଲ ବଡି। ଏଇଟା ବି ଆସିଯିବା 3000 ଟଙ୍କା। 3000 ଟଙ୍କାରେ ଏଇଟା ଆସି ଯାଉଛେ। ନେକ୍ସଟ କଲେକ୍ସନ ତାର ବାଦ ଡବଲ ବର୍ଡର। ହଁ। ଆଉ ଏଥିରେ ବ୍ଲାଉଜ ପିସ୍ ଅଛେ? ବ୍ଲାଉଜ ପିସ୍ ନାଇନ ଏଥିରେ। ଆଞ୍ଚଲଟା। ଆଞ୍ଚଲ। ଆଉ ତାର ଦେଖୁନ୍। ଫୁଲ ବଡି। ଏଇଟା ହଉଛି ଫୁଲ ବଡିଟା। ଏଇଟା ପ୍ରାଇସ୍ ଟା? 3500 ଟଙ୍କା। 3500 ଟଙ୍କାରେ। ଏଟା ବି ଡବଲ ବର୍ଡର ରେ ଅଛି ନା? ହଁ, ହଁ। ଡବଲ ବର୍ଡର ରେ ଅଛି ଆଞ୍ଚଲଟା ଏଇଟା। ହଉଛି ଫୁଲ ବଡି। ଏଇଟା ହଉଛି ଫୁଲ ବଡି। ଏଇଟା ପ୍ରାଇସ୍ ଟା? ଏଇଟା ଆସବା 3200। 3200 ଟଙ୍କାରେ। ଲାଇଟ୍ କଲର ଉପରେ। ଏଇଟା ସବୁ କମ ପ୍ରାଇସ୍ ରେ ଡବଲ ବର୍ଡର ର କଲେକ୍ସନ ମାନେ। ଏଇଟା ଆସବା ଆଞ୍ଚଲ। ଏଇଟା ହଉଛି ଫୁଲ ବଡିଟା। ଏଇଟା ପ୍ରାଇସ୍ ଟା? ଏଇଟା ଆସବା 3000 ଟଙ୍କା। 3000 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଦେଖୁନ୍, ଏଇଟା ଆସିଗଲା ସିଙ୍ଗଲ ବର୍ଡର ରେ। ହଁ। ଏଥିରେ ବ୍ଲାଉଜ ପିସ୍ ଆସବା? ବ୍ଲାଉଜ ପିସ୍ ନା ଆସେ। ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟା ପ୍ରାଇସ୍ ଟା? ଏଇଟା ଆସବା 3000 ଟଙ୍କା। 3000 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ସବୁ 120, 120 ସୂତା ନା? ହଁ, ସବୁ। ଏଇଟା ହଉଛି ଫୁଲ ବଡି। ଏଇଟା ପ୍ରାଇସ୍ ଟା? ଏଇଟା ଆସବା 2900 ଟଙ୍କା। 2900 ଟଙ୍କାରେ। ହଁ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ୟେଲୋ ରେ ରେଡ୍ ର କମ୍ବିନେସନ, ହଳଦୀ ଫଙ୍କସନ ଲାଗି ଆପଣ ମାନେ ନେଇ ପାରବେ। ଆଉ ଏଟାର ପ୍ରାଇସ୍ ଟା? 2700। 2700 ଟଙ୍କାରେ। ସବୁଥିରେ ଡିସକାଉଣ୍ଟ ଅଛି। ଦେଖୁନ୍, ଏଇଟା 3100 ଅଛି, ଡିସକାଉଣ୍ଟ କରିକି 2700 ଆସବା। ଏଟା ସବୁ ଶାଢ଼ୀରେ ଡିସକାଉଣ୍ଟ ଆସିଯିବା? ହଁ, ସବୁଥିରେ ଆସିଯିବା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବି ମୋଷ୍ଟ ସେଲିଂ କଲେକ୍ସନ ଟେ, ଆଉ ବହୁତ ଲୋକ ପସନ୍ଦ ବି କରସନ୍ ଏଇ କଲେକ୍ସନ ଟା। ଦେଖୁନ୍, ଆଜି ଫେର୍ ସେ ରିଷ୍ଟକ୍ ହେଇଯାଇଛେ। ଏଟାର ପ୍ରାଇସ୍ ଟା? ଏଟା ଆସବା 3200। 3200 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଆସିଗଲା ତାର ବାଦ ଦେଖୁନ୍, ଗ୍ରୀନ ରେ ଏଇଟା ମେରୁନ ର କମ୍ବିନେସନ ଅଛି ନା? ହଁ। ଆଉ ଏଟାର ପ୍ରାଇସ୍ ଟା? ଏଟା ଆସବା 3000 ଟଙ୍କା। 3000 ଟଙ୍କାରେ ଏଇଟା ଆସି ଯାଉଛେ। ଆଜି ଦେଖୁନ୍ କେତେ ସାରା କଲେକ୍ସନ ଆସିଛେ ଯେ ସବୁଥିର ପ୍ରାଇସ୍ କେତେ କମ୍ କମ୍ ରହୁଛେ, ଆଉ ସବୁ ତ ହୋଲସେଲ ପ୍ରାଇସ୍ ରେ ଇନୁ ଆପଣ ମାନଙ୍କୁ ମିଲିଯିବା। ଏଟା ପ୍ରାଇସ୍ ଟା? ଏଟା ଆସବା 3200 ଟଙ୍କା। 3200 ଟଙ୍କାରେ। ଆଉ ଯେନ୍ ମାନେ ବି ବରଗଡ଼ର ପାଖୁ ଦେଖୁଛନ୍, ଆପଣ ମାନେ ଥରେ ପ୍ରାଞ୍ଜଲ ସମ୍ବଲପୁରୀ କଲେକ୍ସନ ନିକେ ଭିଜିଟ କରୁନ୍। ଆଉ ଇନୁ ଆପଣଙ୍କୁ ବହୁତ ବଢିଆ ବଢିଆ କଲେକ୍ସନ କମ୍ କମ୍ ପ୍ରାଇସ୍ ରେ ମିଲି ଯାଉଛେ। ଏଟାର ପ୍ରାଇସ୍ ଟା? 3000 ଟଙ୍କା। 3000 ଟଙ୍କାରେ। ରେଡ୍ ରେ ଗ୍ରୀନ ର କମ୍ବିନେସନ, ଲାଇନିଂ ଲାଇନିଂ ଅଛି। ଆଞ୍ଚଲଟା ଏଇଟା। ଆଉ ଫୁଲ ବଡି ଦେଖ। ଏଟାର ପ୍ରାଇସ୍ ଟା? ଏଟା ଆସବା 2700। 2700 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଡବଲ ବର୍ଡର ରେ, ଡବଲ ବର୍ଡର, ଡବଲ ସପ୍ଟା। ହଁ। ଆଞ୍ଚଲ। ଆଞ୍ଚଲ। ଏଟା ଫୁଲ ବଡି। ଏଟାର ପ୍ରାଇସ୍ ଟା? ଏଟା ଆସବା 3600 ଟଙ୍କା। 3600 ଟଙ୍କାରେ। କେତେଟା ଦେଖିଦେମା। ଏଟା ଆସିଲା, ତାର ବାଦ ଥାନ ର କଲେକ୍ସନ ଦେଖିଦେମା କେତେଟା। ଦେଖୁନ୍। କେତେ ବଢିଆ କଲର କମ୍ବିନେସନ ବି ଦେଖୁନ୍। ଆସବା ଆଞ୍ଚଲ। ଆଉ ଫୁଲ ବଡିଟା ଦେଖୁନ୍। ଆସବା। ଫୁଲ ବଡି। ଆଉ ତାର ପ୍ରାଇସ୍ ଟା? 3800 ଟଙ୍କା। 3800 ଟଙ୍କାରେ। ତାର ବାଦ ନେକ୍ସଟ କଲେକ୍ସନ ଦେଖୁନ୍। ଏଟା ସବୁ ଅଫିସିଆଲ ପ୍ୟାଟର୍ନ ମାନେ ନା? ହଁ। ଏଟା ହଉଛି ଫୁଲ ବଡି। 3600 ଟଙ୍କା। 3600 ଟଙ୍କା। ସବୁ ଥାନ ର ଦେଖୁନ୍, କେତେ ସୁନ୍ଦର ସୁନ୍ଦର ଡିଜାଇନ ଅଛି ଯେ। ଆଞ୍ଚଲଟା, ଆଉ ଏଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍ ଟା? ଏଟା ବି ଆସବା 3800 ଟଙ୍କା। 3800 ଟଙ୍କାରେ। ଦେଖୁନ୍, ଆଜି ତ ବହୁତ ସାରା ଭେରାଇଟି ଆସି ଯାଇଛେ, ଆଉ ବହୁତ ସୁନ୍ଦର ସୁନ୍ଦର ୟୁନିକ୍ ୟୁନିକ୍ କଲେକ୍ସନ ଉପରେ। ଏଟାର ପ୍ରାଇସ୍ ଟା? ଏଟା ଆସବା 4200 ଟଙ୍କା। 4200 ଟଙ୍କାରେ। ଆପଣମାନଙ୍କୁ କଲେକ୍ସନ କେନ୍ତା ଲାଗୁଛେ ଟିକେ କମେଣ୍ଟ ସେକ୍ସନ ରେ ଜଣାବେ। ଆଉ ଭିଡିଓଟା ଭଲ ଲାଗୁଥିଲେ ଆମ ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରିନେବେ। ଏଟା ହଉଛି ଆଞ୍ଚଲ। ଆଉ ଏଟା ଉତ୍କଳ ଲକ୍ଷ୍ମୀ ଡିଜାଇନ ଅଛି ନା ଉପରେ ତଲେ? ହଁ। ଆଉ ତାର ପ୍ରାଇସ୍ କାଣା ରହୁଛେ? ତାର ପ୍ରାଇସ୍ ଆସବା 4600 ଟଙ୍କା ଆସବା। 4600 ଟଙ୍କାରେ। ବ୍ଲାଉଜ ପିସ୍ ବାଲା କଲେକ୍ସନ ଦେଖିଦେମା। ଏବେ ଦେଖମା ଆମେ ବ୍ଲାଉଜ ପିସ୍ ବାଲା କଲେକ୍ସନ। ଦେଖୁନ୍, ଏଟା ଗୁଟେ ଆଞ୍ଚଲ, ଆଞ୍ଚଲଟା। ଆସବା ବ୍ଲାଉଜ ପିସ୍। ଏତାର ଫୁଲ ବଡି ଦେଖୁନ୍। ଫୁଲ ବଡି। ଏତାର ପ୍ରାଇସ୍ ଟା? ଏଟା ଆସବା 3000 ଟଙ୍କା। ଏଟା ବି 3000 ଟଙ୍କାରେ। ଦୁଇ ଦୁଇ ପିସ୍ ବଏଲେ ବି ଆମନ ମିଲି ଯାସି। ଦେଖୁନ୍, ଯୋଡ଼ା ଯୋଡ଼ା ନେମୁ ବଏଲେ ବି ଆସି ଯାସି। ଯୁଡ଼ା ଯୁଡ଼ା ବି ଆସି ଯାଉଛେ। ଶାଢ଼ୀ ଗୁଟେ ଏଟା। ଏଟା ଗୁଟେ ଭାଇରାଲ କଲେକ୍ସନ। ହଁ, ଭାଇରାଲ କଲେକ୍ସନ। ଏଟା ହଉଛେ ଏଟା ଆସବା ବ୍ଲାଉଜ ପିସ୍। ଏଟା ଫୁଲ ବଡି। ଏଟାର ପ୍ରାଇସ୍ ଟା? ଏଟା ଆସବା 5500 ଟଙ୍କା। 5500 ଟଙ୍କାରେ। ତାର ବାଦ ଦେଖମା। ଏଟା ଗୁଟେ ନ୍ୟୁ ବର୍ଡର ଉପରେ ଅଛେ, ଦେଖୁନ୍, କଲର କମ୍ବିନେସନ ବି ବଢିଆ ଲାଗୁଛେ। ଆଉ ତାର ଆଞ୍ଚଲଟା ଦେଖୁନ୍, ବ୍ଲାକ୍ କଲର ରେ ଆଞ୍ଚଲ ଅଛେ। ବ୍ଲାକ୍ କଲର ର ବ୍ଲାଉଜ ପିସ୍ ଆସିଯିବା। ଆଉ ଏଟା ହଉଛେ ଫୁଲ ବଡି। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? ଏଟା ଆସବା 5500 ଟଙ୍କା। 5500 ଟଙ୍କାରେ। ବ୍ଲୁ କଲର ରେ ରେଡ୍ ର କମ୍ବିନେସନ ଅଛେ। ଏଟା ହଉଛେ 3D pattern ରେ ଫୁଲ ବଡିଟା ଅଛେ। ଆଞ୍ଚଲଟା ଦେଖୁନ୍ ରେଡ୍ କଲର ରେ। ଏଟା ହଉଛେ ଫୁଲ ବଡି। ଏଟାର ପ୍ରାଇସ୍ ଟା? ଏଟା ଆସବା 4200 ଟଙ୍କା। 4200 ଟଙ୍କାରେ ଆସି ଯାଉଛେ। ଅଛି ରାଉଣ୍ଡ ଟେରାକୋଟାରେ ଦେଖୁନ୍, ବର୍ଡର ଆଉ ଏଟା ଆଞ୍ଚଲଟା ଅଛି ରାମା ଗ୍ରୀନ ରେ। ହଁ। ଆଉ ଏଟା ହଉଛେ ଫୁଲ ବଡି। ଆଉ ତାର ପ୍ରାଇସ୍ ଟା? ଏଟା ଆସବା 4800 ଟଙ୍କା। 4800 ଟଙ୍କାରେ। ପରଭା ଡିଜାଇନ ଆସବା, କଲର କମ୍ବିନେସନ କେତେ ବଢିଆ ଅଛି ଦେଖ। ଆଞ୍ଚଲ ଆସବା, ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? ପ୍ରାଇସ୍ ବି 4800 ଟଙ୍କା। 4800 ଟଙ୍କାରେ ଦେଖୁନ୍। ସବୁଥିରେ ବ୍ଲାଉଜ ପିସ୍ ଆସି ଯାଉଛେ। ହଁ, ବ୍ଲାଉଜ ପିସ୍ ସବୁଥିରେ ଆସିବ। ଏଟା ଗୁଟେ ଅରେଞ୍ଜ ରେ କଫିର କମ୍ବିନେସନ। ଡବଲ ମୟୂରୀ ଦେଖୁନ୍ ଡିଜାଇନ। ଆଉ ଆଞ୍ଚଲଟା ଏତାର ଫାର୍ଷ୍ଟ ଦେଖିଦେମା ଦେଖୁନ୍। ଏଟା ହଉଛେ ଆଞ୍ଚଲ ଆଉ ବ୍ଲାଉଜ ପିସ୍। Blouse piece. ଏଟା ହଉଛେ ଫୁଲ ବଡି। ଏତାର ପ୍ରାଇସ୍ ଟା? ଏଟା ଆସବା 5200 ଟଙ୍କା। 5200 ଟଙ୍କାରେ। କଲର ବି ଦେଖୁନ୍, ଡିଜାଇନ ବି ଦେଖୁନ୍। ବହୁତ ବଢିଆ ଅଛି ପୁରା। ତାର ଧଡ଼ିଟା ବି କେତେ ବଢିଆ ଅଛି। ଆଞ୍ଚଲ। ଏଟା ଆସବା ବ୍ଲାଉଜ ପିସ୍। ଏଟା ଫୁଲ ବଡିଟା। ଏତାର ପ୍ରାଇସ୍ ଟା? ବଡିଟା। ଏଟା ଆସବା 5500। 5500 ଟଙ୍କାରେ ଏଟା ଆସି ଯାଉଛେ। ରାମା ଗ୍ରୀନ ରେ ବ୍ଲୁ ର କମ୍ବିନେସନ। ଉପରେ ତଲେ ଏଟା ସପ୍ଟା ଡିଜାଇନ ଦେଇଛେ। ସପ୍ଟା ଡିଜାଇନ ଦେଇଛେ। ଆଉ ଏତାର ଆଞ୍ଚଲଟା ଦେଖମା ଟିକେ ଫାର୍ଷ୍ଟ। ଏଟା ହଉଛେ ଆଞ୍ଚଲ। ବ୍ଲୁ କଲର ବ୍ଲାଉଜ ପିସ୍ ଆସିଯିବା। ଆଉ ଫୁଲ ବଡି ଦେଖୁନ୍। ଆଉ ଏତାର ପ୍ରାଇସ୍ ଟା? ଆପଣମାନଙ୍କୁ ଆସିଯିବା ମାତ୍ର 4800 ଟଙ୍କା। 4800 ଟଙ୍କାରେ ଏଟା ଆସି ଯାଉଛେ। ରାମା ଗ୍ରୀନ ରେ ବ୍ଲୁ ର କମ୍ବିନେସନ ଦେଖୁନ୍। ଆଉ ଏଟା ହଉଛେ ଫୁଲ ବଡି ଦେଖୁନ୍। ଏତାର ପ୍ରାଇସ୍ ଟା? ଏଟା ଆସବା 4200 ଟଙ୍କା। 4200 ଟଙ୍କାରେ ଏଟା ଆସି ଯାଉଛେ। ଫୁଲ ବଡିଟା। ଯାହାକି ଯେନ୍ଟା ଭଲ ଅଛି ଟିକେ ଜଲଦି ଜଲଦି ବୁକିଂ କରବେ। ଡବଲ ଅଛି। ଏଟା ବି ଡବଲ ଡବଲ ଆସି ଯାଉଛେ। ହଁ। ଏଟା ଦେଖୁନ୍, ମ୍ୟାରେଜ ଫଙ୍କସନ ରେ ମ୍ୟାଚିଂ କରିକି ପିନ୍ଧମି ବେଲେ ବି ନେଇ ପାରବେ ଏଟା। ହଁ। ଏଟା ଗୋଟେ ଦେଖୁନ୍। ଆଚ୍ଛା। ଏଟା ହଉଛେ ଫୁଲ ବଡିଟା, ଏଟା ଗୋଟେ ବି ରେଗୁଲାର କଲେକ୍ସନ ନା? ହଁ, ଏଟା ନା ରହେ, ଯେତେ ଆସିଲେ ବି ବୁକ୍ ହେଇଯାଏସି, ସାଙ୍ଗେ ସାଙ୍ଗେ ବୁକ୍ ହେଇଯାଏସି। ଏଟା ଆସବା 4000 ଟଙ୍କା। 4000 ଟଙ୍କାରେ ଏଟା ଆସି ଯାଉଛେ। ଡବଲ ବର୍ଡର ବି ଆମର ବହୁତ ଅଛି, ବାକି ଦେଖେଇ ଦଉଛେ। ଦେଖୁନ୍। ମାଛ ବର୍ଡର ରେ। ହାଇ କ୍ୱାଲିଟିର ପୁରା। କାମ ଦେଖୁନ୍ କେତେ ବଢିଆ ଅଛି ଯେ। ଆଉ ତାର ଆଞ୍ଚଲଟା ଆମେ ଫାର୍ଷ୍ଟ ଦେଖିଦେମା ଦେଖୁନ୍। ହଁ। ଏଟା ହଉଛେ ଆଞ୍ଚଲ। ଆଞ୍ଚଲ। ଆଉ ଫୁଲ ବଡି। ଏଟା ହଉଛେ ଫୁଲ ବଡି। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? ଏଟା ଆସବା 6200 ଟଙ୍କା। 6200 ଟଙ୍କାରେ ଆସି ଯାଉଛେ। ଏଟା ଗୋଟେ ବି ଡବଲ ବର୍ଡର। ଆମର ଡବଲ ବର୍ଡର। ସେମ୍ 6200? ନା, ଏଟା କମ ଆସବା। ଏଟା କେତେ ଆସବା? ଯାହାକେ ପସନ୍ଦ ମତେ କହେବେ, ମେସେଜ କରବେ। ମେସେଜ ମାନେ ବତେଇଦେମି, ହଁ। ଏଟା ପ୍ରାଇସ୍ କୁହା ହେବା? ହଁ। ତାର ବାଦ ଦେଖୁନ୍, ଏଟା ଗୋଟେ ସିଙ୍ଗଲ ବର୍ଡର ରେ ଆସିଗଲା ଦେଖୁନ୍। ଏବେ ଟିକେ ଟିକେ ବ୍ଲାଉଜ ୱାର୍କ କଲେକ୍ସନ ଦେଖମା, ସବୁଥିରେ ବ୍ଲାଉଜ ୱାର୍କ ଅଛି ଏଟା। ଦେଖୁନ୍, ଏବେ ପାର୍ଟି ୱେର ଶାଢ଼ୀ ମାନେ ଟିକେ ଦେଖିଦେମା। ହଁ। ଆଉ ଏଟା ବ୍ଲାଉଜ ପିସ୍ ୱାର୍କ ବି ଆସି ଯାଉଛେ ନା? ହଁ। ଆଉ ଫୁଲ ବଡିରେ ଦେଖୁନ୍, ବ୍ଲାକ୍ କଲର ରେ ଏଟା ରାମା ଗ୍ରୀନ ରେ କଲର କମ୍ବିନେସନ ଅଛି। ଆଉ ଏଟାର ଫୁଲ ବଡି ଦେଖୁନ୍। ବହୁତ। ଆଉ ଏଟାର ପ୍ରାଇସ୍ କାଣା ରହୁଛେ? ଏଟାର ପ୍ରାଇସ୍ ଟା ଆସବା 7800। 7800 ଟଙ୍କା। ଏଟା ଗୋଟେ ତାର ବାଦ ଆସିଗଲା, ଏ ସବୁ ସିଙ୍ଗଲ ବର୍ଡର ରେ ନା? ହଁ, ସିଙ୍ଗଲ ବର୍ଡର ରେ। ଏଟା ଉପରେ କପଡ଼ା କ୍ୱାଲିଟି ବି ବହୁତ ବଢିଆ ଅଛି। ଉପରେ ତଲେ ହାତୀ ସବାରି ଡିଜାଇନ ଅଛି, ଆଞ୍ଚଲ ଆଉ ବ୍ଲାଉଜ ପିସ୍ ସେମ୍ ରହୁଛେ। ସେମ୍ ରହୁଛେ। ଏଟା ହଉଛେ ଫୁଲ ବଡି। ଏଟାର ପ୍ରାଇସ୍ ଟା? ଏଟା 7600 ଟଙ୍କା ଆସବା। 7600 ଟଙ୍କାରେ ଆସି ଯାଉଛେ। ତାର ବାଦ ଦେଖିଦେମା, ଦେଖୁନ୍, ଏଟା ଗୋଟେ ମେହେନ୍ଦି କଲର ରେ ମେରୁନ ର କମ୍ବିନେସନ ଅଛି। ଆଉ ଆଞ୍ଚଲଟା ଦେଖୁନ୍। ଆଞ୍ଚଲ। ମେରୁନ ରେ ଆଞ୍ଚଲ। Blouse work. Blouse piece work ବି ଆସି ଯାଉଛେ। ଆଉ ଏଟା ହଉଛେ ତାର ଫୁଲ ବଡି ଦେଖୁନ୍, କେତେ ଫାଇନ ୱାର୍କ ଅଛି ଦେଖୁନ୍। 7500 ଟଙ୍କା। 7500 ଟଙ୍କାରେ। ନେକ୍ସଟ କଲେକ୍ସନ, ଅରେଞ୍ଜ ରେ ବ୍ଲୁ। ହଁ। ଏଇଟା ଷ୍ଟାର ବର୍ଡର ରେ ଅଛି, ନାଇଁ? ହଁ, ଷ୍ଟାର ବର୍ଡର ରେ ଅଛି। ମହାଲକ୍ଷ୍ମୀ ପ୍ୟାଟର୍ନ ରେ ଅଛି ଦେଖୁନ୍। ହଁ। ଏଟା ହଉଛେ ଆଞ୍ଚଲ। ଏଟା ସବ ବ୍ଲାଉଜ। ସବୁ ଏଇଟା ବ୍ଲାଉଜ ପିସ୍ ୱାର୍କ ବାଲା। ହଁ। ଦେଖୁନ୍, blouse piece work, blouse piece work ତ ବହୁତ ଜଣ କହୁଥିଲେ, ଏଇଟା ଦେଖୁନ୍, ସବୁ ବ୍ଲାଉଜ ପିସ୍ ୱାର୍କର କଲେକ୍ସନ। 8000 ଟଙ୍କା। ଏଇଟା 8000 ଟଙ୍କାରେ। ହଁ। ତାର ବାଦ ଲାଲ କିଲ୍ଲା ଶାଢ଼ୀ। ଲାଲ କିଲ୍ଲା ଦେଖୁନ୍। ହଁ। ଲାଲ କିଲ୍ଲା, ଏଇଟା ଲେଖା ବି ହେଇଛେ। ଫାଇନ ୱାର୍କ ହେଇଛେ ପୁରା। ପୁରା ବାରିକିରେ କାମ ହେଇଛେ। ଆଉ ଏଇଟା ହଉଛି ଫାର୍ଷ୍ଟ ଦେଖୁନ୍ ଆଞ୍ଚଲଟା। ଆଞ୍ଚଲଟା ଏଟା। ସିଙ୍ଗଲ ମୟୂର। ହଁ। ବ୍ଲାଉଜ ୱାର୍କଟା ବି କେତେ ବଢିଆ ଦେଇଛେ ଦେଖୁନ୍ ଏଟା। ଏଇଟା ହଉଛି ଫୁଲ ବଡି ଦେଖୁନ୍। ମୁଇଁ ଆପଣମାନଙ୍କୁ ଜୁମ୍ କରିକି ଦେଖେଇ ଦଉଛେ ଦେଖୁନ୍। ଏଟା ଲାଲ କିଲ୍ଲା ଅଛେ, ଆର୍ ଲାଲ କିଲ୍ଲା ଏଇଟା ଲେଖା ବି ହେଇଛେ। ଆଉ ଆପଣମାନେ ଏଇଟା ନେଇ ପାରବେ, ବହୁତ ବେଷ୍ଟ କଲେକ୍ସନ ଟେ ଅଛି, ୟୁନିକ୍ ଡିଜାଇନ ପୁରା। ଏଟା ଆସବା 8000 ଟଙ୍କା। ଏଇଟା 8000 ଟଙ୍କାରେ। ଶାଢ଼ୀ ଜାନିକରି ସବୁଥି ପ୍ରାଇସ୍ ରହୁଛି ଆଉ ପୁରା ବଢିଆ ବି ରହୁଛି ଦେଖୁନ୍ ଶାଢ଼ୀ ମାନେ। ଏଟା ଆସିବା ଆଞ୍ଚଲ। ଏଟା ଆସିବା ବ୍ଲାଉଜ ରେ ୱାର୍କ। ଏଇ ସେମ୍ ଡିଜାଇନ ଉପରେ ଅଛି। ହଁ, ଚେଞ୍ଜ ଅଛି ଟିକେ ଡିଜାଇନଟା। ଏଇଟା ହଉଛି ଫୁଲ ବଡି। ହଁ। ଆଉ ତାର ପ୍ରାଇସଟା? ଏଟା ଆସବା 6500। 6500 ଟଙ୍କାରେ ଏଇଟା ଆସି ଯାଉଛେ। ପିଙ୍କ ରେ ବ୍ଲୁ ରକମ, ରେଡ୍ ରେ ବ୍ଲୁ। ହଁ, ରଷ୍ଟ କଲର ଉପରେ ଗୋଟେ ଅଛି, ନ୍ୟୁ କଲର ଅଛି, ମିକ୍ସ ଅଛି କଲରଟା। ଆଞ୍ଚଲଟା। ବ୍ଲାଉଜ ୱାର୍କ ବି ବହୁତ ବଢିଆ ଦେଇଛେ। ଆଉ ତାର ଫୁଲ ବଡି ଟିକେ ଦେଖିଦେମା ଦେଖୁନ୍। ଏଟାର ପ୍ରାଇସ୍ କାଣା ରହୁଛେ? ଏଟା ବି ଆସିଯିବା 7500 ଟଙ୍କା। 7500 ଟଙ୍କାରେ। ଏଇଟା ଦେଖୁନ୍, ଥମ୍ବନେଲ ରେ ଯେନ୍ ଦିଆ ହେଇଥିଲା ମହୁଲବାଟା। ଆଉ ତାର ଆଞ୍ଚଲ। ଭାଇରାଲ ଶାଢ଼ୀଟା ଏଟା ପୁରା। ଏଟା ଭାଇରାଲ ଶାଢ଼ୀ। ହଁ, ହଁ, ଦେଖ। ଆଞ୍ଚଲ ବି କେତେ ବଢିଆ କାମ ହେଇଛେ ଦେଖ। ଦେଖୁନ୍, ଆଞ୍ଚଲଟା ସେ ଗାଁ ବାଲା ଥିମ୍ ରେ ଅଛି ନା? ହଁ। ଆଉ ଫୁଲ ବଡି ଟିକେ ଦେଖୁନ୍, ଦେଖୁନ୍। ଏଟାର ଫୁଲ ବଡି ଦେଖୁନ୍। ଆଉ ଏଟାର ପ୍ରାଇସ୍ କାଣା ରହୁଛେ? ତାର ପ୍ରାଇସ୍ ଆସବା 8500 ଟଙ୍କା। 8500 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ସପ୍ଟା ବାଲା। ସପ୍ଟା ବାଲା। ଦେଖୁନ୍, ଏଇଟା ସବୁ ହୋଲସେଲ ପ୍ରାଇସ୍ ରେ ମିଳିଯିବା। ସବୁ ହୋଲସେଲ ପ୍ରାଇସ୍ ରେ ମିଳିଯିବା। ଏଇଟା ହଉଛି ଆଞ୍ଚଲ ବି କେତେ ବଢିଆ ଅଛି ଯେ। ଆଉ ଏଟା ଫୁଲ ବଡିଟା ଦେଖୁନ୍। ଫୁଲ ବଡି। ଆଉ ଏଟାର ପ୍ରାଇସଟା? ଆସବା 10,200 ଟଙ୍କା। 10,200 ଟଙ୍କାରେ। ସପ୍ଟା ବାଲା, ଷ୍ଟାର ସପ୍ଟା ବାଲା, ହଁ। ତିନ୍ ଲାଇନ ଅଛି। ଲାଇଟ କଲର ଉପରେ ଡବଲ ବର୍ଡର। ଆଉ ଏଟାର ଆଞ୍ଚଲ। ଆଞ୍ଚଲଟା ଏଇଟା। ଆଉ ଫୁଲ ବଡି ଦେଖୁନ୍। ଆଉ ଏଟାର ପ୍ରାଇସଟା? ଆସବା 9700 ଟଙ୍କା। 9700 ଟଙ୍କାରେ। ହଁ। ଏଇଟା ଦେଖୁନ୍, ଏଇଟା ଆସିଲା ଉତ୍କଳ ଲକ୍ଷ୍ମୀ। ଏଟା ଉତ୍କଲିକା ଏତାର ନାଁ। ଉତ୍କଲିକା। ଉତ୍କଲିକା। ଏଟା ଅଲରେଡି ବୁକିଂ ହେଇଯାଇଛେ, ବାକି ଯାହାକେ ଦରକାର ମତେ ମେସେଜ କରିବେ। ଦେଖ, ମେସେଜ କାମ କେନ୍ତା ହେଇଛେ। ଆଭେଲେବଲ ହେଇଯିବା ନା? ହଁ, ଆଭେଲେବଲ ହେଇଯିବା। ଯେତ୍କି ପିସ୍ ବୋଇଲେ ବି ମିଳିଯିବା। ଦେଖ, ବ୍ଲାଉଜ ପିସ୍ ବି ଏଥିରେ ଆସିଯିବା। ଏଇଟା ହଉଛି ପୁରା ଫୁଲ ବଡି। 140 ନମ୍ବର ସୂତା। 140 ନମ୍ବର। 140 ନମ୍ବର ସୂତା। କେତେ ବଢିଆ ଅଛି ଯେ ଦେଖ। ଆଉ ତାର ପ୍ରାଇସ୍ କାଣା ରହେବା? ପ୍ରାଇସ୍ ଏଟା ଯାହାକେ ପସନ୍ଦ ଲାଗବା ମତେ ମେସେଜ କରିବେ। ପ୍ରାଇସଟା ମେନସନ କରିଦେବେ। ହଁ। ଏଇଟା ଗୋଟେ ଦେଖୁନ୍। ଏଇଟା ଆସିଗଲା। ଏଇଟା ଆମ ଗାଁ। ହଁ, ଏଇଟା, ହଁ। ଆମ ଗାଁ। ହଉଛି ଆଞ୍ଚଲଟା। ଆଞ୍ଚଲଟା। ଆଉ ଫୁଲ body. Blouse piece. Blouse piece ଏଟା ଆସିଗଲା ଦେଖୁନ୍, ଆଉ ଫୁଲ ବଡି ଟିକେ ଦେଖୁନ୍। ଏଟା ଷ୍ଟାଣ୍ଡାର୍ଡ ବର୍ଡର ରେ ଅଛି। ହଁ। ଏଟାର ପ୍ରାଇସଟା କାଣା ରହୁଛି? 7800 ଟଙ୍କା। 7800 ଟଙ୍କାରେ ଆସି ଯାଉଛେ। ନେକ୍ସଟ କଲେକ୍ସନ, ଏଟା ଗୋଟେ ଫେନ୍ସି ବର୍ଡର ରେ ଆସିଗଲା, ରଷ୍ଟ କଲର ଉପରେ। ହଁ। ରଷ୍ଟ କଲର, ଆଉ ଏତାର ଆଞ୍ଚଲଟା ଅଛି ବ୍ଲୁ କଲର ରେ ଦେଖୁନ୍। ଏଟା ବ୍ଲାଉଜ ପିସ୍ ବି ଆସି ଯାଉଛେ। ଆଉ ସବୁ ଏଇଟା ବଛା ବଛା କଲେକ୍ସନ ଦେଖା ହଉଛି, ଯାହାକେ ଯେନ୍ଟା ଭଲ ଲାଗୁଛି ଟିକେ ଖାଲି ଜଲଦି ଜଲଦି ବୁକିଂ କରବେ। ଏଟା ଆସିବା 7200 ଟଙ୍କା। ଆପଣ ମାନଙ୍କୁ କେନ୍ କଲେକ୍ସନ ଭଲ ଲାଗୁଛେ ବି କମେଣ୍ଟ ସେକ୍ସନ ରେ ଜଣାବେ, ଆଉ ଆଗକେ କେନ୍ କଲେକ୍ସନ ଦେଖବାର୍ କେ ଚାହୁଁଛନ୍ ବି ପ୍ଲିଜ ଟିକେ କମେଣ୍ଟ ସେକ୍ସନ ରେ ଜଣାବେ। ଆମେ ହେଇ ହିସାବେ ଭିଡିଓ ଆନମା। ଆଉ ଡିଜାଇନ ବି କେତେ ବଢିଆ ଅଛି ଦେଖୁନ୍, କୋଣାର୍କ ଚକ୍ର ଉପରେ। ଏଟା ହଉଛି ବଢିଆ କାମ। ଫୁଲ ବଡିଟା, ଆଉ ଏତାର ଆଞ୍ଚଲଟା ଟିକେ ଦେଖିଦେମା ଦେଖ। ଏଟା ଆଞ୍ଚଲ। ଏତାର ପ୍ରାଇସ୍ କାଣା ରହୁଛି? ଏଟା ଆସବା 6800 ଟଙ୍କା। 6800 ଟଙ୍କାରେ ଆପଣମାନଙ୍କୁ ଇ କଲେକ୍ସନଟା ମିଲି ଯାଉଛେ। ଏଟା ଗୋଟେ ଆସିଗଲା ସପ୍ଟା ଡିଜାଇନ ରେ। ହଁ, ନୂଆ ଡିଜାଇନ ଉପରେ ଅଛି ଦେଖୁନ୍। ତଲେ ଉପରେ ଏଟା ମିଲନ ସପ୍ଟା ଦେଇଛେ, ଛୋଟ ଛୋଟ ପୁରା ବାରିକ ସପ୍ଟା ଦେଖୁନ୍। ଆଉ ତାର ଆଞ୍ଚଲଟା ଏଟା ଫ୍ଲାୱାର ବାଲା ଡିଜାଇନ ରେ ଅଛେ। ଆଉ ଏଟା ହଉଛି ଫୁଲ ବଡି ରେ ବି ହେଇ ଫ୍ଲାୱାର ଡିଜାଇନ ଅଛି। ବ୍ଲାଉଜ ରେ ବି ଏନ୍ତା ବାନ୍ଧ ଆସିଯିବା। ଓ, ବ୍ଲାଉଜ ପିସ୍ ରେ ବି ହେଇ ବାନ୍ଧ ଆସି ଯାଉଛି ବର୍ଡର ରେ। ହଁ, ଏଟା ଆସିବ 8500 ଟଙ୍କା। 8500 ଟଙ୍କାରେ ଆସି ଯାଉଛେ। ବହୁତ ଜଣ କହେସନ୍ ପ୍ରାଇସ୍ କାଣା। ନୂଆ ଆଇଛେ ଦେଖୁନ୍ ଶାଢୀ ମାନେ। ସବୁ ପ୍ରାଇସ୍ ମେନସନ ହଉଛି ଭିଡିଓ ରେ, ଆପଣ ମାନେ ଟିକେ ଚେକ୍ କରିନେବେ। ଏଟା ଆସିବା ଆଞ୍ଚଲ। ଏଇଟା ହଉଛି ଫୁଲ ବଡିଟା। ଏଟା ପ୍ରାଇସଟା? ତାର ପ୍ରାଇସ୍, ଏଥିରେ ବ୍ଲାଉଜ ପିସ୍ ନା ଆସେ, 6800 ଟଙ୍କା ଆସବା। 6800, ମିଲନ ସପ୍ଟା ଲାଗି ନା? ମିଲନ ସପ୍ଟା ଲାଗି। ଏଟା ଗୋଟେ ବି ଚଉଡ଼ା ବର୍ଡର। ସବୁ ବଛା ବଛା କଲେକ୍ସନ ଦେଖୁନ୍। ଦେଖ, କାମ କେତେ ସଫା ଅଛି ଦେଖ। ଏଟା ଆସିବା ଆଞ୍ଚଲ। ଏଇଟା ହଉଛି ବ୍ଲାଉଜ ପିସ୍ ଆସି ଯାଉଛେ। ଏଇଟା ଫୁଲ ବଡି। ଏଟା ପ୍ରାଇସଟା? ତାର ପ୍ରାଇସ୍ ତ ମାତ୍ର 7500 ଟଙ୍କା। 7500 ଟଙ୍କାରେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ବି ମିଲନ ସପ୍ଟା ଡିଜାଇନ ରେ ଅଛି। ଆଉ ଏଇଟା ଷ୍ଟାଣ୍ଡାର୍ଡ ବର୍ଡର ଅଛି, ଦେଖୁନ୍, ଧଡ଼ି ବାନ୍ଧ କାମ ହେଇଛେ ବର୍ଡର ରେ। ବହୁତ ବଢିଆ ଫାଇନ କାମ ହେଇଛେ ପୁରା। ଦେଖୁନ୍, 140 ନମ୍ବର ସୂତା ଆସବା ଏଇଟା ବି। ଏଇଟା ହଉଛେ ଆଞ୍ଚଲଟା। ଆଞ୍ଚଲଟା। ଏଇଟା ହଉଛେ ଫୁଲ ବଡି। ଏଇଟା ପ୍ରାଇସ୍ ଟା? ଏଇଟା ଆସବା 7800 ଟଙ୍କା। 7800 ଟଙ୍କାରେ ଆସି ଯାଉଛେ। ହଁ, ଦେଖୁନ୍। ଯାହାକେ ଏନ୍ତା କଲେକ୍ସନ ଭଲ ଲାଗବା, ମତେ ମେସେଜ କରବେ। ପର୍ସନାଲ ମେସେଜ କରବେ ଏଇଟା। ଦେଖୁନ୍, ଇଟା ସବୁ ୟୁନିକ୍ କଲେକ୍ସନ। ଇ କଲେକ୍ସନ ମାନେ ଆପଣ ମାନେ ମାର୍କେଟ ରେ ବି ଖୋଜିଲେ ନାଇଁ ପାଇପାରନ୍। ଇଟା ସେ ଶୋରୁମ କ୍ୱାଲିଟିର ଦେଖୁନ୍। ଶୋରୁମ କ୍ୱାଲିଟି ପୁରା। ଆଉ ତାର ପ୍ରାଇସ୍ ଟା ମେସେଜ କି କଲ୍ କଲେ କହିଦେବେ ନା କେଁ? ହଁ, ହଁ। ତାର ବାଦ ଦେଖିଦେମା, ଏଇଟା ଦେଖୁନ୍, ଇଟା ସବୁ ବୁନକର କଲେକ୍ସନ, ମାନେ ୟୁନିକ୍ ୟୁନିକ୍ ଡିଜାଇନ ଉପରେ ଆସି ଯାଇଛେ। ଆଉ ତାର ପ୍ରାଇସ୍ ଟା ଆପଣ ମାନେ ମେସେଜ କରୁନ୍, ଜାନି ପାରବେ। ଆଉ ମେସେଜ କଲେ ଏଇଟା ପୁରା ହୋଲସେଲ ପ୍ରାଇସ୍ ଲାଗିଯିବା ନା? ପୁରା ହୋଲସେଲ ପ୍ରାଇସ୍ ଲାଗବା। ଦେଖୁନ୍, ଏଇଟା ସେଇ ଯେନ୍ ଦେଖିଥିଲା, ହେଟା ଟିକେ ଡିଜାଇନ ଅଲଗା ଥିଲା, କଲର ସେମ୍ ରହୁଛେ। ହଁ। ଏଇଟା ଅଛି ଲକ୍ଷ୍ମୀ ପାଦ ଡିଜାଇନ ରେ ଆଞ୍ଚଲ ଅଛି, ଦେଖୁନ୍। ଆଉ କେତେ ବାରିକ କାମ ହେଇଛି, ଦେଖୁନ୍। ବଢିଆ ଅଛି କାମ ମାନେ ପୁରା। ଏଇଟା ଗୋଟେ ବି ଆସିଗଲା, ଦେଖୁନ୍। ଏଇଟା ବର୍ଡର ଡିଜାଇନ ଆଉ ଶାଢୀ ଦେଖୁନ୍। ଏଇଟା ସବୁ ଅଫିସ ରେ ପିନ୍ଧିକରି ଯିବା ଲାଗି ବି ବହୁତ ବଢିଆ ଲାଗବା, ନାଇଁ କି? ହଁ। ଏଇଟା ହଉଛେ ଆଞ୍ଚଲଟା, ଦେଖୁନ୍, ଆଞ୍ଚଲ ତ ଜବରଦସ୍ତ ଅଛି। ପୁରା ବଢିଆ ଅଛି। ଦେଖୁନ୍, ଆଉ ଫୁଲ ବଡି ଟିକେ ଦେଖୁନ୍। ହଁ। ପାଟର ସାଇନିଂ ପୁରା ଆସି ଯାଉଛି। ସିଙ୍ଗଲ ଷ୍ଟାର ସୂତା ଦିଏ। ହଁ। ଏଇଟା ହଉଛି ପ୍ୟାରଟ ଗ୍ରୀନ ରେ କଫି ରେ କମ୍ବିନେସନ ଅଛି। ଆଉ ଏଇଟା ହଉଛି ଆଞ୍ଚଲଟା ତାର। ଆଉ ଫୁଲ ବଡି ଦେଖିଦେମୁ। ଫୁଲ ବଡି। ଆଉ ତାର ପ୍ରାଇସ୍ କାଣା ରହେବା? ଏଟା ଆସବା 7800 ଟଙ୍କା। 7800 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ବି ଡବଲ ସପ୍ଟାରେ, ଛଅ ବର୍ଡର ଡବଲ ସପ୍ଟା। ଆଉ ଇ କଲେକ୍ସନ ମାନେ ବି ବିହାଘରରେ ବହୁତ ଚାଲସି। ଆଞ୍ଚଲ ବି କେତେ ବଢିଆ ଅଛି ଯେ। ଆଉ ଏଇଟା ହଉଛି ଫୁଲ ବଡି। ଏଇଟା ପ୍ରାଇସ୍ ଟା? ଏଇଟା ଆସବା 8500 ଟଙ୍କା। 8500 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା ହଉଛି ପ୍ୟାରଟ ଗ୍ରୀନ ରେ ବ୍ଲୁ ର କମ୍ବିନେସନ, ସିଙ୍ଗଲ ବର୍ଡର। ନାଇଁ, ପର୍ପଲ। ଆଞ୍ଚଲଟା। ହଁ। ବ୍ଲାଉଜ ପିସ୍ ବି ହେ ବାଇଗଣୀ କଲର ରେ ଆସିଯିବା। ଏଇଟା ଆସବା 6800 ଟଙ୍କା। 6800। ହଁ। ଏଇଟା ଗୋଟେ ବି ଚଉଡ଼ା ବର୍ଡର ରେ ଅଛି, ଦେଖୁନ୍, ହାଫ ରାଉଣ୍ଡ ଟେରାକୋଟା, ପୁତଲି ଟେରାକୋଟା ମିକ୍ସ ଅଛି। ହଁ। ଆଉ ଏଇଟା ଆଞ୍ଚଲଟା, ଏଇଟା ଫୁଲ ବଡି ଦେଖୁନ୍। ଏଇଟା ବି 6800 ଟଙ୍କା ଆସବା। 6800 ଟଙ୍କାରେ। ଏଇଟା ଗୋଟେ ଅରେଞ୍ଜ ରେ ଗ୍ରୀନ ର କମ୍ବିନେସନ ଅଛି। ଆଉ ଏଇଟା ଆଞ୍ଚଲଟା ଦେଖୁନ୍ ଏଇଟା। ଏଇଟା ହଉଛି ଫୁଲ ବଡି। ଆଉ ଏଇଟା ପ୍ରାଇସ୍ ଟା? ଏଇଟା ବି ଆସବା 6800 ଟଙ୍କା। 6800 ଟଙ୍କାରେ। ତାରପରେ ନେକ୍ସଟ କଲେକ୍ସନ ଆସିଲା ମିଲନ ଡିଜାଇନ ରେ। ହଁ। ମିଲନ ଡିଜାଇନ। ଭିଡିଓ କେ ଏଣ୍ଡ କର୍ମା ଏଇ ଡିଜାଇନ। ଏଇଟା ଲାଷ୍ଟ କଲେକ୍ସନ। ହଁ, ଲାଷ୍ଟ କଲେକ୍ସନ। ଦେଖୁନ୍, ଏଇଟା ହଉଛି ଭିଡିଓର ଲାଷ୍ଟ କଲେକ୍ସନ। ଆଚ୍ଛା। ଆଞ୍ଚଲ ଦେଖୁନ୍। ବ୍ଲାଉଜ ପିସ୍ ନା ଆସେ ମିଲନ ସପ୍ଟାରେ, ଏଥିରେ ବ୍ଲାଉଜ ପିସ୍ ଆସି ଯାଉଛି ଦେଖୁନ୍। ଓ, ଏଥିରେ ଆସି ଯାଉଛି? ହଁ। ପ୍ରାୟ ଶାଢୀରେ ନାଇଁ ଆସେ ନା? ନାଇଁ ଆସେ। ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ଏଇଟା ପ୍ରାଇସ୍ ଟା କାଣା ରହୁଛି? ଏଟା ଆସବା 11,000 ଟଙ୍କା। 11,000 ଟଙ୍କାରେ ଏଇଟା ଆସି ଯାଉଛି। ହଁ। ଆଉ ଇନୁ ତ ଏନ୍ତା ବହୁତ ସାରା ଆଉ ବି କଲେକ୍ସନ ଅଛି। ଦେଖୁନ୍, ଆପଣ ମାନେ ଯେତେ ବି ଶାଢୀ ଦେଖଲା, ଯେନ୍ଟା ବି ଭଲ ଲାଗୁଛେ, ଟିକେ ଖାଲି ଜଲଦି ବୁକିଂ କରବେ। ଆଉ ଘରକେ ଆପଣ ମାନେ ଯଦି ଭିଜିଟ କରବାକେ ଚାହୁଁଛନ୍, ଏଡ୍ରେସ ତ ଭିଡିଓର ସ୍କ୍ରିନ ରେ ଦିଆ ହେଇଛେ, ଆପଣ ମାନେ ପ୍ଲିଜ ଟିକେ ଚେକ୍ କରିନେବେ। ଆପଣଙ୍କୁ ଯେନ୍ଟା ପସନ୍ଦ ଲାଗବା ସ୍କ୍ରିନଶଟ ଦେବେ, ଆଭେଲେବଲ ଅଛେ କି ନାଇଁ ବୋଲି ପଚରାବେ। ଆମେ ଥିଲେ ଫଟୋ ଭିଡିଓ ଦେଇଦେମୁ, ଆପଣ ମାନେ ବୁକ୍ କରିପାରବେ। ଅନଲାଇନ ବି ବୁକିଂ ହେଇପାରବା। ହଁ, ଆରାମ ସେ ବୁକିଂ। ଯେ ବସ ରେ ବେଲେ ବି ବସ ରେ ଦଉଛୁ, ପୋଷ୍ଟାଲ ରେ ବେଲେ ପୋଷ୍ଟାଲ ରେ, କୋରିୟର ରେ ବେଲେ କୋରିୟର ରେ, ଯେନ୍ଥି ବେଲେ ସେନ୍ଥି ଆମେ ଡେଲିଭରି ଦଉଛୁ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଭିଡିଓ କେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।